ଦର୍ଶକ ମାନେ ଦେଖୁଛନ୍, ଇ ଖବରଟା ପ୍ରଶାସନ ଆଗକେ ପହୁଞ୍ଚାବାର ଲାଗି ଚେଷ୍ଟା କରବେ। ତାଙ୍କର ଦାବି ମାନେ ପୁରା ହଉ, ତାଙ୍କର ଦାବି ରହୁ, ସେମାନେ ଯେନ୍ତା କି ଭଲ୍ କରି ଦି ପଇସା ପାଇ ପାରବେ। ଆଉ ତାଙ୍କର ପୁଅ ଝି ସାହାରା କିହେ ନେନ, ସେମାନେ ମ୍ୟାରେଜ୍ ବି ନାଇଁ କରି, ଆଉ ଇମାନେ କେନ୍ତା କରି ନାଇଁ ହେଲେ ତାଙ୍କର ଜୀବନଟା କଟବା। 11 ଉପରେ ହେଲାନ, କିଛି ନାଇଁ ଖାନା ପିନା କରବାର ଦେଲି ଆମେ, ହେଲେ ଟିକେ ଇଟଲି ଫିଟଲି ଖାଉଛୁ। ଚାମଚ ନେନ ଆଜ୍ଞା? ନାଇଁ। ଇଟଲି ଖାଏମା। ତ ବାବୁ କାଣା ଖାଏବା? ତମେ ଯେ? ତମେ କିଛି ନାଇଁ ଖାଅ? ଆଜି ଇନୁ ନାସ୍ତା କରି ସାରଲା ପରେ ଇନୁ ଦେଖିପାରୁଥିବେ ଏଇଟା ପାଏନ୍ ଡ୍ରମ୍ ଅଛେ। ଆଉ ମୁଇଁ ଆସଲି ବେଲେ ମାମାଟା ପାଏନ୍ ପିଇବାର୍ ଲାଗି ବୁଡ଼ଉଥିଲେ, ଆଉ ସେ ନିଜେ ନାଇଁ ପିଇକରି ସୁସା ହଉଥିଲେ ବି ଆଉ ମତେ ପାଏନ୍ ହାତ୍ ଧୁଇବାର୍ ଲାଗି ରୋକିଦେଲେ। ତ ମତେ ଦେଖିଲି ବେଲେ ମୋର୍ ନିଜର୍ ଦିଦିକେ ସୋର୍ ଲାଗିଗଲା। ଆଉ ବହୁତ ବଢ଼ିଆ ମାମାଟେ ଅଛନ୍। ମାମା, ମୋର୍ ସାଙ୍ଗେ ଯିବ? ହଁ, ଯିମି। ହେଁ? ଆମର୍ ଘରକେ? ତମର୍ ଗାଁ କେନ୍ ଗାଁ? ମିର୍ଗାମୁଡ଼ା। ମିର୍ଗାମୁଡ଼ା। ହଁ, ମତେ ନାତି ବଲବ। ହେଁ? ଭାଇ ବଲମି। ଭାଇ ବଲବ। ହଁ। ତମର୍ ନାଁ ଟିକେ କହିଦିଅ। ମୋର୍ ନାଁ କୁଇଲି ଛତର। ହେଁ? କୁଇଲି ଛତର। ଇଏ ବୁଆ ବେଲେ ସତେ ନାତି ବଲବ ଗୋ। ମୋର୍ ମାମୁଁ ଘର ଛତର ଆଉ ମୋର୍ ମା ବି ଛତର। ହଁ। ହେଁ? ହଁ, ଛତର। ହଁ। ବେଲେ, ଆକ୍ଚୁଆଲି ମାନେ ଗୁଟେ ରକ୍ତର ଗୁଟେ ହାର୍ଟର ଗୁଟେ କନେକ୍ସନ ଥିସି, ହେଥିର୍ ଲାଗି ବୋଲି ତମେ ମତେ ପାଏନ୍ ଦେଲ। ହେଁ? ହଁ। ତମକେ ବି ହେନ୍ତା ଲାଗିଥିବା ଦେଇଦେବେ ନା? ହେଥିର୍ ଲାଗି? ହଁ। କେତେ ବରଷ ହେଲାନ ତମକେ? ଏ ବାକି। ବହୁତ ହେଇଗଲାନ। ତମର ପୁଅ ଝି କେତେଟା? ପୁଅ ଝି ପାଞ୍ଚଟା। ପାଞ୍ଚଟା? ସବକେ ବିହା କରଲନ? ହୁଁ। ନାତି ନାତୁନ ବି ବଡ଼ ବଡ଼ ହେଲେନ? ହେଲେନ। କହିଦେବ ଆଜକା ଘରେ ଗଲେ। ହେଁ? ଭାଷଣ ଦେଲେନ। ଭାଷଣ ଦେଲେନ? ହଁ। ଆଜି ଘରକେ ଗଲେ କହେବ, ଆଉ ଗୁଟେ ମୋର୍ ନାତିକେ ଭେଟିଥିନି ବଲବ। ହେଁ? ହଁ। ଆମର୍ ଘରକେ ଯାତ ବେଲେ ତମକେ ନେଇକି ରଖ୍ସି ସତେ। ଯିବ ଫେର୍? ମୋର୍ ଝିକେ କହ। ତମର୍ ଝି ଯିବେ କେଁ? ତମକେ ମାସି ବଲମି, ହେଁ? ହଁ। ଯିବେ? ମୋର୍ ସାଙ୍ଗେ ଯିବେ? ମୋର୍ ସାଙ୍ଗେ। ହଁ। କେନ ସତେ ନେଇଯିବେ? ହଁ ବଲ। ହଁ ବଲ। ନାଇଁ, ମୁଇଁ ସତେ ନେଇଯିମି। ହଁ, ସତେ ନେଇଯିମି ପୁରା। ମୁଇଁ ଯେନ୍ଟା ମତେ ଭଲ୍ ଲାଗି ଯାଏସି, ମୁଇଁ ହେଟା ନେଇ ହିଁ ଯାଏସି। ହେଟା ମୁଇଁ ପୁରା ରଖ୍ସି ପୁରା। ହେଡ଼ର? କେନ୍ ଗାଁ ତମର୍ ଗାଁ? ଆମର୍ ଗାଁ ଇଟା ଦର୍ଲିଗୁଡ଼ା। ଦର୍ଲିଗୁଡ଼ା? ହଁ। ପାଇକମାଲ ରୋଡ କେଁ? ହଁ। ଓହୋ। ହଁ, ଆମରଟା ଦୀପ୍ତିପୁର ଦେଖିଛ, ଘେଁସ ସାଇଡ୍? ହଁ, ହଁ। ହଁ, ହେଆଡ଼େ ଅଛେ। ଦୀପ୍ତିପୁର ବାଟେ ତ ଆମେ ଯାଏସୁଁ। ହଁ। ତମର ନାଁ କେନ? ବାସନ୍ତୀ। ତାକୁ କାଣା କହେସ? ଏଟା ମାଉସୀ କହେସନ୍ ମତେ। ଓହୋ, ହେନ୍ତା। ହଁ। ପଡ଼ୋଶୀ ଆଉ କିନି, ଆମେ ଗୁଟେ ପାଖର ପାଖର। ହଁ, ବଜାର ହେଇଛ ଏଇଟା? ହଁ, ବଜାର ନାଇଁ, ଆମେ ପଇସା ଛିନି ହେଇଛୁ। ଭତ୍ତା ପଇସା? ଭତ୍ତା ପଇସା ଛିନି। କେତେ ଟଙ୍କା ପେସ? ଦେସନ୍ 1000 ଲେଖା, ଏଇଥର କେତେ ଦେବେ ଯେ କି ଜାନେ। ତୁମେ କେଁ ଭତ୍ତା ପେସ? ଆମେ ଇଟା ବିହା ନାଇଁ ହୋଇକିନି, ଏମାନେ ଆଉ ଆମେ। ଓହୋ, ତମେ ବିହା ନାଇଁ? ବୋଇଲେ, ହଁ, ବୋଇଲେ ଆମକୁ ସେ ଭତ୍ତା ଦେସନ୍। ହଁ। ତମେ ବି ଭତ୍ତା ପେସ? ହଁ, ପାଇ। ତମେ କେତେ ଟଙ୍କା ପେସ? 1000। 1000। 1000। ସବୁ 1000। ଯେ କାଣା କାଣା ଆଉ ଟିକେ ମିଲତା କି କାଣା ଅସୁବିଧା ବେଲେ କହ, ଏଇଟା ସବୁ ବହୁତ ଲୋକ ଦେଖିବେ ଭିଡିଓ। ହଁ। ସରକାର ନିକେ ପହଞ୍ଚିବା। ହଁ, ଆମକୁ ଆଉ ଟିକେ ଅଧିକା ଦେଲେ ଭଲ୍ ହେ। ଆମର କେହି ନାଇଁ, ଆମକୁ କିଏ ପୁଷବା? ତ ଦେଖିପାରୁଥିବେ ଆଜ୍ଞା ମାନେ, ଯେନ୍ଟା କି ଅଛନ୍ ଏତେ ମାଉସୀ ମାନେ। ହଁ। ବେଲେ ଆମେ, ଦେଖ, 35 କେଜି ଚାଉଲ ବି ତ ଆମକୁ ମିଲବାର କଥା ନା। ମିଲବାର କଥା। 5 କେଜି ଚାଉଲ କାଣା ଜଣେ ମାସେ ଚଲବା କେଁ? ନାଇଁ ଦେବା। ତମର ନାଁ କେଁ ମା? ମୋ ନାଁ ନଲିନୀ ଭୋଇ। ଆଉ 5 କେଜି ଚାଉଲ ପାଉଛ? ହଁ। ହଁ। ମୁଇଁ କେତେ ଆପ୍ଲାଏ କଲିନ ବି ମତେ 35 କେଜି ନାଇଁ ମିଲବାର। କେତେ ଥର ଆମେ ବି କଲୁନ। ସପ୍ଲାଇ ଅଫିସ ନୁ ମୁଇଁ କେତେ ଥର। ତ ହେ ଭଗବାନ, ଦେଖି ପାରୁଥିବେ ଯେନ୍ଟା କି ମାନେ ବହୁତ ପ୍ରକାରର ଦୁନିଆରେ ଗରିବ ଦୁଖୀ ମାନେ ଅଛନ୍। ଏଣ୍ଡ ଇଟା ହଉଛେ କଥା କି ଇ ମାନେ ଏଦେ ମାଉସୀ ମାନେ ଦୁଇଟା ଅଛନ୍, ମ୍ୟାରେଜ୍ ନାଇଁ କରି। ଆପଣ ମାନେ ଜାନୁଥିବେ, ଜଣେ ଯଦି ବିହା ନାଇଁ ହେଲା ବେଲେ ତାର ସେ ଯେତେ ଦିନ ତକ୍ ବଞ୍ଚିଥିବା, ବୁଢ଼ା ବୁଢ଼ୀ ହେଲେ କେତେ ଦୁଃଖ କଷ୍ଟ କରବାର ପଡ଼ସି। ନିଜର ପୁଅ ଝି ଥିଲେ ତାହାକୁ ଯତ୍ନାତେ, ତାଙ୍କର କିହେ ନାଇନ। ଇ ମାନକେ ଆକ୍ଚୁଆଲି ଭତ୍ତା ବି ଅଧିକା ମିଲବାର କଥା, ଆଉ 5 କେଜି ଚାଉଲରେ ସେମାନେ ଉପକୃତ ନାଇଁ ହେଇପାରବାର। 5 କେଜି 5 ଦିନରେ ବି ସରି ଯାଉଛେ। ଏଇଟା ତାଙ୍କର ଅନୁରୋଧ ରହିଛେ, ଯଦି ଦର୍ଶକ ମାନେ ଦେଖୁଛନ୍, ଇ ଖବରଟା ପ୍ରଶାସନ ଆଗକେ ପହୁଞ୍ଚାବାର ଲାଗି ଚେଷ୍ଟା କରବେ। ତାଙ୍କର ଦାବି ମାନେ ପୁରା ହଉ, ତାଙ୍କର ଦାବି ରହୁ, ସେମାନେ ଯେନ୍ତା କି ଭଲ୍ କରି ଦି ପଇସା ପାଇ ପାରବେ, ଆଉ ତାଙ୍କର ପୁଅ ଝି ସାହାରା କିହେ ନାଇନ, ସେମାନେ ମ୍ୟାରେଜ୍ ବି ନାଇଁ କରି, ଆଉ ଇମାନେ କେନ୍ତା କରି ନାଇଁ ହେଲେ ତାଙ୍କର ଜୀବନଟା କଟବା। ତମେ କାଣା କହେବ ମା? ହେଁ? ଅଛନ୍, ମୋର୍ ଚାରିଟା ପିଲା ଅଛନ୍ ବା। ହଁ, ହଁ। ପରିବାର ଭିତରେ ଅଛୁ, ଆଜକାଲ କାର ପୁଅ ମାନୁଛେ କାଏଁ? ହଁ। କରିଦେଇଥିଲେ ଭବିଷ୍ୟତକେ କାମ ଦେବା। ହଁ। ଉଡ଼ଗୁଡ଼େଇ କରି ବି ଫିକି ଦଉଛନ୍। ଫିକି ଦଉଛନ୍। ଆଏ କି ନି? ଉଡ଼ଗୁଡ଼େଇ କରି ଫିକି ଦଉଛନ୍। ତ ଆଜି ଆମେ ତ ସବକିରର୍ ଘର ଘର ବୁଲିକରି ଯାଇ ନାଇଁ ପାରବାର୍ କି ନାଇଁ ଦେଖବାର୍। ହଁ, ହଁ। ଆଜି ଏଦେ ଦୁଇ ତିନିଟା ମା'କେ ଦେଖଲୁ ବୋଲି, ତାକର ଅସୁବିଧାଟା ଜାନଲୁ ବୋଲି ଆମେ ପ୍ରଶାସନ ପାଖକେ ପହୁଞ୍ଚାବାର୍ ଲାଗି ଚେଷ୍ଟା କରୁଛୁଁ। ହେଲେ ପ୍ରାୟ ଗାଁରେ, ପ୍ରତ୍ୟେକ ଗାଁରେ ଏନ୍ତା ଅଭାବନୀୟ ଘଟଣା ମାନେ ଘଟୁଛେ, ଅଛେ। ହଁ, ହଁ। ବହୁତ ଲୋକ ଅଛନ୍ ଯେନ୍ଟା କି ମାନେ ଗରିବୀର ଶିକାର ହେଇକରି ଅଛନ୍, ଆଉ ତାଙ୍କୁ ସହଯୋଗ ନାଇଁ ମିଲି ପାରବାର୍ କିଛି। ତ ତାଙ୍କର୍ ସାଙ୍ଗେ ଆଜି ଭେଟ୍ ହେଲା, ମତେ ବହୁତ ଖୁସି ଲାଗଲା। ଆଉ ଇମାନଙ୍କର ଯେନ୍ ବି, ହଁ, ଫୋନ୍ ନମ୍ବର ତମର ଦେବ, କଥା ହେମା। ହେଁ? ଦେବେ ମତେ ଫୋନ୍ ନମ୍ବର, ଚିହ୍ନି ପାରବ ତ? ମୋର୍ ନାଁ ରଞ୍ଜନ କୁମାର। କାଣା କହ ତ? ମୋର୍ ଭଞ୍ଜା ନାଁ ରଞ୍ଜନ। ହଁ ଯେ, ମତେ ନାତି ବଲବ। ନାତି। ହଁ, ହଁ। ବେଲେ ଠିକ୍ ଅଛେ, ବହୁତ ସୁନ୍ଦର ଲାଗଲା। ଆଉ ଦିଦି ସାଙ୍ଗେ ଭେଟ୍ ପଡ଼ିକରି, ଇଆଡ଼େ ଅଛନ୍ ମାଉସୀ ମାନେ, ତାଙ୍କର୍ ସାଙ୍ଗେ ଭେଟ୍ ପଡ଼ିକରି ବହୁତ ସୁନ୍ଦର ଲାଗିଛେ। ଆଉ ଭିଡିଓଟା ଆପଣମାନେ ଟିକେ ସେୟାର କରବେ, ଯେନ୍ତା କି ଅଭାବ ଅସୁବିଧା ଯେନ୍ ରହୁଛେ, କମ୍ ଟଙ୍କା ଯେନ୍ ପାଉଛନ୍, 5 କେଜି ଚାଉଲ ବେଶୀ କରି ଯେନ୍ ମିଲୁଛେ, ହେଟା ବହୁତ ଅସୁବିଧା ହେଇଯାଉଛେ। ଅନ୍ତ୍ୟୋଦୟ କାର୍ଡ କହେସନ୍ ଏଟା କେଁ? ଅନ୍ତ୍ୟୋଦୟ କାର୍ଡ କହେସନ୍ ନା, 35 କେଜିଆ, ସେଇ କାର୍ଡଟା ହେବାର ଜରୁରୀ ହେ। ଆଉ ତମର ନାଁ ଗାଁ ଠିକଣା ଭଲସେ କହିଦିଅ। ମିର୍ଗାମୁଡ଼ା, ଆମର ବ୍ଲକ ମାନେସର। ହଁ। ଆଉ ରାସନପୁର। ହଁ। ତ ତମର ନାଁ? ବାସନ୍ତୀ ଭୋଇ। ହଁ, ହଁ। ଠିକ୍ ଅଛେ, ଏନ୍ତା ହେଲେ ଆଜ୍ଞା ମାନେ ରହେଲୁ। ଆଜିର ଭିଡିଓରେ ଆପଣମାନକେ ରହେଲା। ତ ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ଆମର ଚ୍ୟାନେଲକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରୁ।